ମାଷ୍ଟର। ଇଟା ଡାଇରେକ୍ଟ ଟ୍ୟୁନିଂ। वाह, वाह, क्या बात, ଲକ୍ଷ ଲକ୍ଷ। ଟିଙ୍ଗଲା ବୁଲା ବାଇଲା। ଉଡ଼ିଗଲା ପଦ, ଛିଡ଼ିଗଲା ମୁଣ୍ଡ, ଦେବୁ ତୁ ଜୁଡ଼ି କାଲିକା ବୁଢ଼ୀ। ମାଗୋ ପଦ ଆସୁ ଘିଡ଼ି ଘିଡ଼ି କାଲିକା ବୁଢ଼ୀ। ଆଜ୍ଞା, କାଣା ଅଛେ ଜାନିଛ? ଆରେ ବାଇଗନ ବାରି ମୁଡ ଥାପନା, କୁଲିଆ ଖାଇଲା ମୁଗଫୁଲି। ବାସ୍, ବାସ୍। ଆର୍ ଚନ୍ଦ୍ରସେନା ଚାଲି ଆଇଲା, ମହକି ଯାସେ ଗାଁ ଖୁଲି। ମୋର ନାଁଟା ଜାନିଛ ବୁଆ? ଏ ବୁଆ, କହ ତ। मेरा नाम है चंद्रसेना। ଏ ବୁଆ, କହ। ଶୁଣିଛ ନା? ମୋର ନାଁ ହୋ। ଏ ପିଲା, ମତେ ହେନ୍ତା କହେଲେ ମତେ ହଉଡ଼ା। ଏ ହେ ବୋଲା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଆରେ ମୋର୍ ଆଖି ଥାଉ ଥାଉ ଦିନଟା କଣା। ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ ଭାଇ, ବାଜୁଛେ। ବାଜୁଛେ, ବାଜୁଛେ, ବନା ବେଲ ବାଜୁଛେ। ହଁ, ବାଜୁଛେ। ଆହା, ଘିନିଛେଁ ମୁଇଁ ନୂଆ ସାଇକେଲ, ଚିପି ଦେଲେ ବାଜୁଛେ ବେଲ। ଆରେ ୱାଲ ଖୁଟି ନେଇ ଯେ ପମ୍ପ ଦେଉଅଛେ, ମୁର୍ଚା ଖାଉଅଛେ ତେର ଭୁଡ଼ିଆ ପାନା। ବନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ଗାଡ଼ି ମୋର ମସ୍ତ ବନିଛେ, ଆଘେ ଦୁଇଟା ଡାନାମା ଅଛେ ଭାଇ, ଡାନାମା ଅଛେ। ଆରେ ଛି ଦେ। ଆହା, ଛି ଦେଲେ ଗାଡ଼ି ଛୁଟି ଚାଲୁଛେ, ମୁଇଁ ତ ଗାଡ଼ି ବସି ବସି ହେଲି ନ ଜୁହ୍ନା। ନା ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ମୋର୍ ନାଁଟା ଜାନିଛ ବୁଆ? ଇ ସଭା ଗୁଟେ ତ ସମୁଦ୍ର ଜାନିଛ? ହଁ? ଇ ସଭାରେ କହେଲେ କିଛି ମତେ ମାନେ ଆଜ୍ଞା ମାନେ ଯଦି କିଛି ଭୁଲ ଥିବା ବେଲେ କ୍ଷମା କରବେ। ଆହା, ସାନନ୍ଦ ନାମ ମୋହର, ତେଲନ ପାଲିରେ ଘର ଭାଇ, ବଲାଙ୍ଗୀରରୁ 15 କିଲୋମିଟର। ଆରେ ମୋର୍ ମନ ଭାବି ଗୀତ କଲି ରଞ୍ଚନା, ମୋ ନାଁ ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ହେ ହେ ଆଜ୍ଞା। ଆରେ ମୋର୍ ଫୋନ ନମ୍ବର ଟିକେ ଲେଖିଥ। ଆରେ 8018157912 ମୋର୍ ଫୋନ ନମ୍ବର ସିନା। ମୋ ନାଁ ଚନ୍ଦ୍ରସେନା ଭାଇ ଚନ୍ଦ୍ରସେନା। ତୁମର ସାଙ୍ଗେ ଟିକେ ଧର। ହେ, ହେ, ଆଜ୍ଞା। ସତ୍ୟ। ଚାରି ଯୁଗେ ବାର ଅବତାର, ମୋ ନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର ବୀର। ଚାରି ଯୁଗେ ବାର ଅବତାର, ଚାରି ଯୁଗେ ବାର ଅବତାର, ମୋ ନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର ବୀର। ମନୁ ଋଷି ଶିଷ କରେ ଗୋ, ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ମନୁ ଋଷି ଶିଷ କରେ, ହନୁ ହେଲି ତ୍ରେତୟାରେ ଭାଇ, ହନୁ ହେଲି ତ୍ରେତୟାରେ। ଏବେ ଚନ୍ଦ୍ରସେନା ନାମ ମୋର, ଏବେ ଚନ୍ଦ୍ରସେନା ନାମ ମୋର, ମୋ ନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର। ଆଜ୍ଞା, ଜଣେ କଳାର ସମ୍ମାନ ରଖି 10 ଟଙ୍କା ପୁରସ୍କୃତ କରିଛନ୍ତି, ଭଗବାନ ମଙ୍ଗଳ କରନ୍ତୁ, ବୁଲାନ୍ତି ବାର। ଆଜି ମା ମାଟାଗାନୀର ତାଙ୍କର ସାମ୍ନାରେ ନାଚୁଛୁ ରେ ବୁଆ। ସେଇ ମାଙ୍କର ସଦା ସର୍ବଦା ସମସ୍ତଙ୍କର ଉପରେ ଆଶୀର୍ବାଦଟା ଥାଉ, ବୁଲାନ୍ତି ବାର। ହେ ହୋ ଆଜ୍ଞା, କାଣା ଅଛେ ଜାଣିଛ? ଦ୍ୱାପରରେ ଚନ୍ଦ୍ରସେନା, କାଳିଦାସ ହେଲି ସିନା ମୁଇଁ, କାଳିଦାସ ହେଲି ସିନା। ଓହୋ, ସତ୍ୟ ଯୁଗରେ ମନୁ ଋଷି, ହଁ, ହଁ। ତ୍ରେତା ଯୁଗରେ ହନୁମାନ, ବାସ୍, ବାସ୍। ଦ୍ୱାପର ଯୁଗରେ ଚନ୍ଦ୍ରସେନା। ଆରେ କଲି ଯୁଗେ? କଲି ଯୁଗେ କାଳିଦାସ ଗୋ। ରସିକ ଲେଖିଲେ ରସ ଭାଇ, ରସିକ ଲେଖିଲେ ରସ। ଖଣ୍ଡେ ଅଛେ ବର୍ଗୁ ରସ ଭାର, ଖଣ୍ଡେ ଅଛେ ବର୍ଗୁ ରସ ଭାର। ମୋ ନା ଚନ୍ଦ୍ର ବୀର ଭାଇ ଚନ୍ଦ୍ର ବୀର ହୋ ଚନ୍ଦ୍ର। ହୋ ଆଜ୍ଞା, ଆମେ ଟିକେ ସର୍ଟ ସର୍ଟରେ ଗଲେ ଯେ ନାଇଁ ଆଜ୍ଞା, ମୋର୍ ବହେନକେ ଦେଖିଛେ କେ ହୋ? ବହେନ ତ ନାଇଁ ଦେଖି। ମୁଟେ ନାଇଁ? ହଁ, ହଁ। ଏ ବହେନ ମୁଟିଲା। ଶୁଣୁ ନାନୀ। ଡାକ, ଡାକ। ଆରେ ତୋତେ ନୁରି ନୁରି ମୁଇଁ, ଆରେ ତୋତେ ନୁରି ନୁରି ମୁଇଁ ଗାଁ ଗୁଠୁ ଆସିଛେ ରେ। ହେ ମୋର୍ ବୁହେନ କୁଟିଲା ରେ, ମୋର୍ ସୁରୁ ନନୀ। ଏ ମୋର୍ ବୁହେନ କୁଟିଲା ରେ, ମୋର୍ ସୁରୁ ନନୀ। ବୁହେନ କୁଟିଲା ରେ, ମୋର୍ ଟିକେ ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ ରେ, ନନୀ। ଏ ମୋର୍ ବୁହେନ କୁଟିଲା ରେ, ମୋର୍ ସୁରୁ ବନୀ। ତତେ ନୁରି ନୁରି ମୁଇଁ, ତତେ ଖୁଜି ନୁରି ମୁଇଁ, ଗାଁ ଗୁଠୁ ଆସିଛେ ରେ। ବୁହେନ କୁଟିଲା ରେ ମୋର୍ ସୁରୁ ନନୀ, ନନୀ କୁଟିଲା ରେ ପିଠିର୍ ବହନୀ। ବୁହେନ କୁଟିଲା ରେ ମୋର୍ ସୁରୁ ବନୀ, ନନୀ କୁଟିଲା ରେ ଗେହ୍ଲେଇ ରାନୀ। ଡାକି ଡାକି ମୁଇଁ ଥକି ଗଲି ନ। କାଁ ହେଲା ତୁନ ନାଇଁ ଆଇଲୁ ନ? ଡାକି ଡାକି ତତେ ଖୁଜି ମଲି ନ। କାହିଁ ଗଲୁ ରେ ମୋର୍ ପିଠିର୍ ବହେନ? ତତେ ଡାକି, ତତେ ଡାକି ଡାକି ମୁଇଁ ହେଲି ହୁରଗୁନି। ନମସ୍କାର ଆଜ୍ଞା, ନମସ୍କାର। ବୁହେନ କୁଟିଲା ରେ ମୋର୍ ସୁରୁ ନନୀ, ନନୀ କୁଟିଲା ରେ ଗେହ୍ଲେଇ ରାନୀ। ବୁହାନ କଟିଲା ରେ ପିଠିର ବହନି, ନନି କଟିଲା ରେ ମୋର୍ ସୁରବନି। ଇଆଡ଼ୁ ଜଣେ ଭାଇ, ଆରୁ ଇଆଡ଼ୁ ଗୁଟେ ଭାଇ ଆଜ୍ଞା 20 ଟଙ୍କା ପୁରସ୍କୃତ କରିଛନ୍ତି। ଭଗବାନ ମଙ୍ଗଳ କରନ୍ତୁ, ବୁଲାନ୍ତି ଏକବାର। ତାଙ୍କର ସପରିବାର ଭଲ ଭାବେ ଥାନ୍ତୁ, ବୁଲାନ୍ତି ଏକବାର। ତାଙ୍କର ଚଲା ପଥରେ ପୁଷ୍ପବୃଷ୍ଟି, ବୁଲାନ୍ତି ଏକବାର। ଆରେ ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ। ଆ ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ତଲି ପଡ଼ାନୁ ଉପର ପଡ଼ାକେ ରେ, ଉପର ପଡ଼ାକେ ହେ। ଡାକି ଡାକି ମୁଇଁ ମଲିନ ସତେ ରେ, ମଲିନ ସତେ। ଡାକି ଡାକି ମୁଇଁ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର ବହେନ। ଡାକି ଡାକି ତୋତେ ଥକି ଗଲିନ, କାହିଁ ଗଲୁ ରେ ମୋର୍ ପିଠିର ବହେନ। ତୋତେ ଡାକି ଡାକି ମୁଇଁ ହେଲି ହୁରହୁନି। ବୁହାନ କଟିଲା ରେ ମୋର୍ ସୁରବନି, ନନି କଟିଲା ରେ ଗେହ୍ଲେଇ ରାନୀ। ବୁହାନ କଟିଲା ରେ ମୋର୍ ସୁରନନି, ନନି କଟିଲା ରେ ମୋର୍ ଟିକେ ବନି। ହୋ ଆଜ୍ଞା, ସତ୍ କହେଲେ କାନି ହେବା ବୋ? ଇ ସଭାରେ ମତେ ବି କହେସନ୍, କାଁ ବୋଲି ଜାନିଛ? କାଁ ବୋଲି? ଇ ଚନ୍ଦ୍ରସେନା ଆସିଲା, ହଁ। ଟିକେ ବେକାରୀ ଅଫିସ ବୋଲସନ୍ କି ନା? ହଁ, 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 ହଁ। ମୁଇଁ ମାଇ ନେଇ କି ଗାଇ ନେଇ, ପୁରା। ଟୁକେଲ ନେଇ କି ପିଲା ନେଇ, ଏକବାରେ। ମୁଇଁ ଗୁଟେ ଲେଡିଜ ଏଣ୍ଡ ଜେଣ୍ଟଲମ୍ୟାନ। ପୁରା ଖାତା ନେଇ କି କଲମ ବି ନେଇ। ମୁଇଁ ତ ଏ, କାଁ ବୋଇଲୁ? କେନ୍ତାଟା? ଏ ବୁଆ। କାଁ ହେଲା ରେ ଚୁଡ଼ା? କେନ୍ତାଟା? ଏ, ମୋର୍ ବହେନ ମୋର୍ ଟୁନ୍ ରେ ଢୁଲିଆ ପିଲା। ସତେ କାଁ? ତ ଢୁଲା ବାଜେ ରାଇ ଝାଇ ରେ। ପିଲା ମୋ ଢୁଲ ବାଜେ ରାଇ ଝାଇ ବୁଆ ଗୋ। ଆଗୋ ତ ଢୁଲ ତାଲେ ଗୋ ନାଚି କରି ଆମେ ନାଚି ଗାଉଥିମା ଗୀତ ଢୁଲିଆ ପିଲା। ପ୍ରେମ ସେ, ପ୍ରେମ ସେ। ନାଚି ଗାଉଥିମା ଗୀତ ଢୁଲିଆ ପିଲା, ନାଚି ଗାଉଥିମା ଗୀତ। ଟିକେ ଖରାପ ନି ଭାବ ରେ ବୁଆ। ମୁଇଁ ଯେନ୍ତାଟା ସେ ହିସାବେ ଡାକଲେ ଯେ, ହଏ, ହଏ। ଇଟା ମୋର୍ ଦାଦା ବଲବା। ହଏ, ହଏ। ଜରି ମରବା। ଏ ମା କାହିଁ ଗଲା ସୁର ବୁହାନ ମାରେ ଝିକାର। ଆର୍ ଛିନା ଲାଗୁଛେ ରେ, ବନା ବନା ଲାଗୁଛେ ଘର। ଆର୍ କାହିଁ ଗଲା ସୁର ବୁହାନ ଖେଲାଉଛୁ ର, ଛିନା ଲାଗୁଛେ ମା, ବନା ବନା ଲାଗୁଛେ ଘର। ହେ ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ହେ ମତେ ଯାହା କଲାନ ରେ, ତୋର ବହୁଟା ବଡ଼େ ଲବାର। ବୁହେନକେ ମୋର୍ ଦେଖମି ବଲି। କାହିଁ ଯାଇଛେ ଝଟର ଝଟା, ଆର୍ ଘରକେ କରିଛେ ଫଟା। ଜଗଦୀଶ ଲେଖିଛେ କଥା ମୋର୍ ଆଡ଼େ ଘା ଦେଖ ରେ ପୁତା। ଆର୍ ଛିନା ଲାଗୁଛେ ଗୋ, ବନା ବନା ଲାଗୁଛେ ଘର। ମତେ ଯାହା କରୁଛେ ରେ, ତୋର ବହୁଟା ବଡ଼େ ଲବାର। ସତା ନାଇଁ ଶୁଣବାର୍ ରେ, କେନ୍ତା ରେ? ଏ ବାବା, ସେ ଡାକ ଦେ। ହେ ପାଖେ ବି ତ କେନାଲ ବି ଅଛେ। ହଏ, ହଏ। ଝାଡ଼ା ଝୁଡ଼ି ନାଇଁ ଯିତ? କିଏ ଜାଣେ ଝାଡ଼ା ଝୁଡ଼ି ଯାଇଥିବା ଭାଇ। ଏ ନନୀ, ଆରେ କାହିଁ ଗଲୁ ଆରେ ସିରୁ ନନୀ, ତତେ ଡାକି ଡାକି ଥକି ଗଲି। ଆରେ କାହିଁ ଗଲୁ ଆରେ ଗୋବଲ ମୋଲ, ଟେଭା ପାଚିଛେ ଲାଲ ଗଲ ଗଲ। ଆରେ ବା ଯାଇଥିବା ପାଏ ନାନୀ, କାହିଁ ଗଲୁ ଆରେ ଟିକେ ନନୀ। ଆରେ କାହିଁ ଗଲୁ ଆରେ ସୁରୁ ସୁତା। ଠିକ୍ ବେଲେ ଗାଉଛୁ ବେ। ଏଟା ମାରିଦେଲି, ହଁ? ଆରେ କାହିଁ ଗଲୁ ଆରେ ସୁରୁ ସୁତା, ତତେ ଡାକି ଡାକି ହେଲି ଅଥା। ହେବା ପାରି ହେଉଥିବା ବେନି, କାହିଁ ଗଲୁ ଆରେ ଟିକେ ନନୀ। ନା ରେ ବହେନ, ଏ ମୋର୍ ପିଠିର୍ ବହେନ ଗଠିର୍ ସିନା। ଆଇଲା ନ, ଆଇଲା ନ ଦେ। ଆକୁରି କରି। ନା ବୋ ପିଲା। ଓ ବୋ। ହେଟା ଛେଲ୍ କି ମେଢି ଯେ ଡାକୁଛୁ ହେନ୍ତା କରି। ଆ, ମୋର୍ ରାନୀ। କେନା କହ ମାମୁ? ମତେ ଇଠାନେ କିଏ ବହେନ ବହେନ ବୋଲି ଡାକୁଛେ ଗୋ ପିଲା? ଏ ମା, ତୋର ବବା ଆଇଛେ। ମା, କେନ୍ ବବା ଗୋ? ତୋର ସେ ଗୋପପୁର। ଗୋଜା ପଇସା ମୋର୍ ଦଦା ଗୋ। ଓହୋ। ଯେ କେତେବେଲୁ ଆଇଲାନ ଗୋ ମାମୁ? ସନ୍ଧ୍ୟା ବେଲୁ। ସତେ? ମା, ସତେ ମୋର୍ ଦଦା ଆଇଲାନ କାଁ ଗୋ? ଡାକୁଛେ ଯେ, ଡାକୁଛେ ଯେ। ମାମୁ ଗୋ, ମୋର୍ ଦଦା ତ ପାହାନ୍ତିଆ କେନେ ଆଇସି ଗୋ ମାମୁ। ହାଁ? ଇ ସଁଜ୍ ମୁହୁରୁ କେନ୍ତା ଆଇଲା ବୋଲୁଛେ? କେ ଜାନେ ମା କେନ୍ତା ହେଇଛେ ଯେ। ଏ ବହେନ। ଏ ମୋର୍ ଗେଲେଇ। ଇଟା ମୋର୍ ଦଦା କାଁ ଗୋ? ହଁ। ଯେ ଦାଦା ଗୋ। ହଁ। ତତେ ମୁଇଁ ମୁଡ଼ିଆଟେ ମାରୁଛେଁ ଗୋ। ବନେ କଲି ତତେ ମୁଇଁ ଖୁତାଟେ, ଏ ବା, ଉଠ ବେ। ଉଠ ବେ, ଉଠ ବେ। ବୁଆ, ବନେ ଖୁତା ଦଉଛୁ ରେ ବୁଆ। ତୋର ବୁଆ ଦଉଛୁ ଶଲା, ହଁ ବୁଆ। ଇ ଜୁହାର ଚଲୁଛେ କି ନି? କେନ୍ ଜୁହାର? ତୁଇ ଯଦି କହେବୁ, ହେରା ନାଇଁ ଚଲବାରେ ବଲବୁ ବେଲେ ମୁଇଁ ହଁ କରମି। କେନ୍ ଜୁହାର? କାଁ ହେଲା ଯେ ଗାମଛା ଶାଢ଼ୀ ପିନ୍ଧବା ଜଣେ ମୁଡ଼ିଆ ମାରଲେ ମଇଲା ହେବା କି ନାଇଁ? ମଇଲା ହେବା। ସେଥିର୍ ଲାଗି ନମସ୍କାର ଛଅ ପ୍ରକାର ବଏଲେ। ବଏଲେ? ପିପି ଜୁହାର। ଏ ବୁଆ ଗୋ। ଟେଙ୍କା ଜୁହାର। ହଁ, ତୋରା ତ। ଚିପା ଚୁପି ଜୁହାର। ହଁ। ପୁଲା ଜୁହାର। ବୁଆ ଗୋ। ନିଦା ଜୁହାର। ହଁ। ଥାପଡ଼ ଜୁହାର। ହଁ। ଛଅଟା ଜୁହାର ଅଛେ ଆଜ୍ଞା। କେନ୍ତାଟା କହ ତ? ପିପି ଜୁହାର ବଏଲେ ଜାନସ? ମୁଇଁ ନାଇଁ ଜାନି। ଇଟା ହଉଛେ ଲେଖା ପଢା ଜୁହାର। ହଏ। ମାଷ୍ଟର ଯଦି ଲେଖୁଥିବା, ହଏ, ସେ ସମୟକେ ଛୁଆମାନଙ୍କର ହାଜରା ପକାଲା ବେଲେ, ହଁ, ରୋଲ ନମ୍ବର 1, ରୋଲ ନମ୍ବର 2, ହଁ, ରୋଲ ନମ୍ବର 3। ଜୁହାର କରବା। ଆଜ୍ଞା, ନମସ୍କାର। କଲମକେ ହଲେଇ ଦେବା, ଇଟା ହେଲା, ହଁ, ପିପି ଜୁହାର ଧର। ଆର୍ ଟେଙ୍ଗଟା ଜୁହାରଟା ଜାନିଛ? ଗାଡ଼ି ମଟର। ଆଜ୍ଞା, ନମସ୍କାର। ଆର୍ ଚିପା ଚିପି ଦେଖ। ହଁ। ଇଟା ହେଲା ଚିପା ଚିପି। ହଉଛେ କି ନାଇଁ? ହଏ, ହଉଛେ। ଆର୍ ପୁଲା ଜୁହାର, ଶୀତ ମାସେ 70-80 ବର୍ଷିଆ ବୁଢ଼ାକେ ଜୁହାର କଲେ। ହଏ। ଟାଇମ ତ ପଲେଇ ଆଇଲା। ହଁ। ହାୟ, ଏଟା କା ଛୁଆ ପିଲା ହବ। ଚାପୁଲା ଜୁହାର। କେନ୍ତା? ଆର୍ ଥାପଡ଼ ଜୁହାର। ହଁ। ଦାଦା ମଣି। ତୋର ପେଟି ଟିକେ ଲଗା ମୋର ରାନୀ। ଦାଦା ଗୋ, ହେନ୍ତା ନା ମୁଡ଼ିଆଟା ମାରୁଛେ। ଆହେ ଦୟାମୟ ବିଶ୍ୱବିହାରୀ, ମଦ ବୋତଲ ମୋହର ଐରୀ। ଆସେ। ଜଳ ସ୍ଥଳ ବନ ଗିରି ଆକାଶ, ମୋର ବୁଆର ତାର ଭାଇନା ପ୍ରକାଶ। ଲକ୍ଷଣୀ ବୋଲେ। ଆହା ମଦକୁ ନ ବୋଲିବ ଛାର, ଆନବୁ ଯା ଗୁଟେ ବିୟର। ଉଠ, ଉଠ, ଉଠ। ଭାତ ଖାଇଲା ବାତ ମାଇଲା, ପିଠା ଖାଇଲା ମରସନ୍। ଲାଭ ଉଧାର କରିକିରି ମଦ ଟିକେ ପିଇଲା, କେତେ ଦିନ ବାଞ୍ଚସନ୍, ଇ ମଦେ ଆଁସ ବି ବଢ଼ସି, ଆର୍ ଇ ମଦେ ଜୀବନ ବି ଯାସି। ଆଗୋ ଦାଦା। ଆରେ ତତେ କିଏ ଦେଲା ଚିହ୍ନା ମନ? ଏ ଦାଦା, ମୁଇଁ ସବୁ କହିମି, ଦେଖିଆ। କିଏ? ଏ ପିଲା ଦେଲା। ଏ ପିଲା ଦେଲା ଗୋ। କି ବାବୁ? ଓ, ଏ ଭିତରେ ମେସା ଝଡ଼ି ଗଲାନ ତାହେଲେ। ତତେ ମାଲିକ କିଏ ଦେଲା ସିନା? ଆ କନ୍ୟା, ଇଏ ଦାମୀ ବନ୍ଦା ମୁଇଁ ନାଇଁ ବୋଲି ଜବରଦସ୍ତ ଦେଲା। ତୁଇ ଇ ବସିଆ ଲୋକ ମାନଙ୍କୁ ପସନ୍ଦ ନାଇଁ କର। ଟିକେ କମ୍ ବୟସ ଟିକେ ମନ କରନା ରେ ବୁଆ। ଆ ଦେଖେଇ ଦେମି ଆ। କେନ୍ତା? ଆ ଦେଖ, ଦେଖୁଛୁ ତାଙ୍କର ସବୁ ରୂପା। ମାଟି ଗଧୁରୁଛେ ଗୋ। ଆହା, ତତେ ମାଲିକ କିଏ ଦେଲା ସିନା, ତତେ କିଏ ଦେଲା ଚିହ୍ନା ବନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆହା ଝରା ଗୁନା ଦଣ୍ଡି ବସନି। ଏ ଦାଦା, ଗଲା ପଇସା ସୁଶାନ୍ତ ଦେଲା ଗୋ। କିଏ? ଏ ସୁଶାନ୍ତ। ଦଶା ବାଲା? ହଁ। ଏକ ଚଟପଟ ପିଟି ଦେମି ନାଇଁ। ହଲା ମୋର ଘରେ ତ ଚୁଟି କରବୁ। ଦାଦା ଗୋ, ମୁଇଁ ନାଇଁ ବୋଲତି, ଜବରଦସ୍ତ, ଜବରଦସ୍ତ ଦେଲା ମତେ। ଆରେ ପୁଅ, ଆହା ଝରା ଗୁନା ଦଣ୍ଡି ବସନି। କାନଟାକେ ଦେଲା ରେ ନିନି ରେ, କାନଟାକେ ଦେଲା ରେ। ଇ ଡେଙ୍ଗା ପିଲା ଗୋ। ଇଟା? ହଁ। ନାଇଁ, ଠିକ୍ ଅଛ, ମ୍ୟାଚିଂ ବି ଅଛ। ଇ ତୋର ଶାଢ଼ୀ ଆର୍ ତାଙ୍କର ସାର୍ଟ ବି ଠିକ୍ ଅଛେ। ୟୁନିଫର୍ମ ବି ଠିକ୍ ଅଛେ। ଗୁଟେ ଜିନିଷ। ତତେ ଦେଖିବା ନିଚେ କାନ୍ଦନା। ଏ ଦାଦା, ନାଇଁ କାନ୍ଦ। ଛୋଟ ଦିନ ପଢ଼ାମି ମୁଇଁ, ଆର୍ ବଡ଼ ହେଲା। ତତେ ଦେଖି ମାଡୁଛେ କାନ୍ଦନା। ତତେ ଦେଖି ମାଡୁଛେ କାନ୍ଦନା। ତୋର ଘରେ ଟୁକେଲ ଥିଲେ ଜାନତୁ। ସବୁ ତ ପିଲା ଜନମ କରୁଛୁ। ତତେ ଦେଖି ମାଡୁଛେ କାନ୍ଦନା। ତତେ ଦେଖି ମାଡୁଛେ କାନ୍ଦନା ରେ ସୁରୁ, ନନି ଯମୁନା ରେ ସୁରୁ, ନନି ଯମୁନା। ଆଜ୍ଞା, କାଣା ଅଛେ ଜାନିଛ? ଏରା ମୟା କି ଶୋଭା ବନ, ମୋର ଘାତି ହେତୁରେ ଧନ। ଦେଖ ତ, ମୋର ଘାତି ହେତୁ ଗୋ ଧନ ବୋଲୁଛେ, ତୋର ଧନ ହେଟା? ଶୁନ ତ। ତୁଇ ତ ବଡ଼ ଆମର ଫ୍ୟାମିଲି ଭିତରେ ପଡୁଛୁ ବାବୁ। କେନ୍ତା? ଆରେ ପୁଅ, ହଁ। ଇଟା ମୋର ବୁହେନ। ହଁ। ଶଲା କନିଆ ବୋଲା ବୋଲୁଛେ ମୋର ଧନ। ଆଗୋ। ଇଟା ମୋର ଜ୍ୟେଷ୍ଠ ଭ୍ରାତା, ହଁ। ପିତା ତୁଲ୍ୟ। ସତେ କା? ତୋର ବୁଆ ଶଲା। ଏକବାରି, ଏକବାରି। ମୋର ଘରେ ଆର୍ ଛୁଆ ପିଲା ଅଛନ୍ କେଁ? ନାଇଁ ନ। ମୋର ଘରେ ଆର୍ କିଏ ଅଛେ? ଆର୍ କିଏ ଅଛେ? ମୋର ଘରର ଷଣ୍ଢ କିଏ? ମୁଇଁ। ଇ ମୋର ନନି। ହଁ। ମୁଇଁ ରେନି ରେ। ମୁଇଁ ଷଣ୍ଢ କା? ମୁଇଁ ରେନି ରେ। ହଁ, ଏରା ମୟା କି ଶୋଭା ବନ, ମୋର ଘାତି ହେତୁରେ ଧନ ରେ, ମୋର ଘାତି ହେତୁରେ ଧନ। ଇଟା ଅବଧୂତର ରଞ୍ଚନା, ମୂର୍ଖ ଅବଧୂତର ରଞ୍ଚନା ରେ ସୁରୁ, ନନି ଯମୁନା ରେ ମୋର ଗେହ୍ଲେଇ ସୁନା। ଗୋ? ଆମେ ଯେ ହଲ ମାଲା ଭଲ ଲାଗ୍ସି। ତୋର ଭକେ ଟିକେ ଡାକ। ତାଙ୍କର ଟିକେ ଦର୍ଶନ ଟିକେ କରମି। ଏ ଦାଦା। ହଁ। ଡାକୁଛେ ରେ ମୋର୍ ବୁଆ ରେ, ତୁ ନା ରେ ତୋର। ଦାଦା ଗୋ। ତୋର ଭକେ ଡାକୁଛେ। ଏ ଦାଦା। ହଁ। ମୋର୍ ବଉ ଆଜକା ମେଲା କରିଛ ଗୋ। ମେଲା କରବେଲେ ନି ହୁଏ? ଏ, ହଇ କିନି ନିର୍ବହୁ। ଆଗୋ ରାଧା। ଏ ବାବୁ। ଆହା ନବ ଛଇଲି ଚିକନି ଗାଲି। ଆରେ ତୋର ମୁକଲା ବାଲ ଗଜରା ମାଲି। ଆର୍ ନବ ଛଇଲି ଚିକନି ଗାଲି। ହେ ତୋର ମୁକଲା ବାଲ ଗଜରା ମାଲି। ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛା ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛା ମୁଇଁ ତେଲେନ ବଲିଆ। ଆର୍ ନବ ଛଇଲି ଗୁପର ବାଲି। ଏ ମୁକଲା ବାଲ ଗଜରା ମାଲି। ଏ ନବ ଛଇଲି ଚିକନି ଗାଲି। ହେ ତୋର ମୁକଲା ବାଲ ଗଜରା ମାଲି, ଆର୍ ଜଲଦି କରି ଆନ ଚାଲି। ଗିନା ଗିନା ବଠି ଗିନା ଡାକୁଛା ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛା ମୁଇଁ ମୁଟୁର ଦଦା। ଆମର ଗୁରୁଦେବ ମେଟାକାନି ପୂଜାରୀ ଆଜ୍ଞା, ସେ ଆଜ୍ଞା ଆସିକରି କଳାର ସମ୍ମାନ ରଖି ପୁଷ୍ପମାଲ୍ୟ ସହିତ 100 ଟଙ୍କା ଆଉ ଗୁଟେ ସମ୍ମାନିତ କରିଛନ୍ ଗୁଟେ ଶାଢ଼ୀ। ଆଜ୍ଞାଙ୍କର ସଦା ସର୍ବଦା ଆମର ଉପରେ ଆଜ୍ଞାଙ୍କର ଆଶୀର୍ବାଦ ଥାଉ, ମା ମେଟାକାନି ମାଙ୍କର ଆଶୀର୍ବାଦ ଥାଉ। ବୋଲାନନ୍ଦ କେବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହଉ, ବୋଲାନନ୍ଦ କେବା। ହରି ବୋଲ। ଆଜି ଆଜ୍ଞାଙ୍କର ଲାଗି ବୋଲିକରି ମୁଇଁ ଇଟା ଆମର ଆଡ଼େ ନେଇ ଯେ ଇନ ପିଲା ଇଆଡ଼େ କଟକ ଯାଇଛେ ବୋଲି ପଲେଇ ଆଇଛେ। ସେଟା ହଉଛେ ମାଙ୍କର ଆଶୀର୍ବାଦ। ବେଶ, ବେଶ। ଆରୁ ଶାନ୍ତା ମାଙ୍କର ଆଶୀର୍ବାଦ ଥାଉ ସବୁବେଲେ ଯେ ଆମର କଳାର ଉନ୍ନତି ହଉ, ବୋଲାନନ୍ଦ କେବା। ହରି ବୋଲ। କାଇଁ ଗଲୁ ଗୋ ରାଧା ଗୁରି, ମୋର୍ ଗୁଭା ମନାର ରେ, ମୋର୍ ଗୁଭା ମନାର। ତତେ ଡାକି ଡାକି ଧନ ଦୁଃଖ ଯାଉଛେ ମୋର ଗୋ, ଦୁଃଖ ଯାଉଛେ ମୋର। ମଲହରୀ ଲତା, ରସିକ କଥା, ଚାଲି ଯାଉଥିଲା ଧନ, ଫେରେଇ ଦେସ ଅଟା। ଆର୍ ତାକ୍ ଦିଲୁ ଦିଲୁ ବାଲା ବଜା, ମୁଇଁ ହେମି ତୋର ମନ ରଜା। ଏ ଝଗଡ଼ାଟେ ହେଲାନ। କାଣା ସେଟା ଝଗଡ଼ା ନି ସେ, କାଣା, କାଣା? କାଣା ଏଇଟା? ଏ ଦାଦା। ଇ ମୋର୍ ବୁହାନର ପନତ ଘିଚୁଛେ। ନାଇଁ ତ ମୋର୍ ଟା ଘିଚୁଛେ। ଏ, ବିଚରା ନାଇଁ ସେ ଶୁଇ ପଡ଼ିଛେ। ଶୁଇ ପଡ଼ିଛେ। ଗିନା ଗିନା ବଠି ଗିନା ଡାକୁଛା ମୁଇଁ ଚନ୍ଦ୍ରସେନା। ଗିନା ଗିନା ବଠି ଗିନା ଡାକୁଛା ମୁଇଁ ତେଲେନ ବଲିଆ।